ମେଟ୍ ମାନେ ଇ ପକାବାରଟା। ହଁ, କାଁ ଶାଢ଼ୀ ସେ? ଆର୍ ନେଟ୍ ମାନେ ଜାଲ। ପହେଲା ଏନ୍ତା ଶାଢ଼ୀ ପିନ୍ଧିଥିଲା। ହଏ, ଏନ୍ତା ଶାଢ଼ୀ ପିନ୍ଧତେ କେଁ? ଶାଢ଼ୀ ସେ ବୋଲସ। ଦୂତୀ ଗୋ। ୱା, ୱା। ହୀରା, ନୀଳା, ମତି, ମାଣିକ୍ୟ ସବୁ ଲାଗିଥାଏ। ଓ। ସେ ତାକର ଦେହେ ଯେନ୍ତା ଚିକ୍ ଚିକ୍ କରୁଥାଏ, ସେ ଶାଢ଼ୀ ପିନ୍ଧିଥନ୍ ଯେନ୍ତା ଚିକ୍ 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 କରୁଥାଏ ଧନ। ଦେଖି କରି ଜୀବନଟା ସହି ନି ହଉଥାଏ ନା ଗା ମା, ମା ବୁଝ ସଖା। ଦେଖୁଛୁ କହଟା ବାବୁ? ଦୂତୀ ଗୋ। ୱା, ୱା। ଆର୍ ଏନ୍ତା ଶାଢ଼ୀ ଗୋଟେ ପିନ୍ଧିଥିଲା ଧନ, ଆର୍ ଲାଲ ଗେଲ ହେଇ ଯେନ୍ତା ଚାଲିଗଲା ତନୁ ତା ମିଶନେ ବସି। ଆର୍ ଲାଲ ଗେଲ ହେଇ ଯେନ୍ତା ଚାଲିଗଲା ତନୁ ତା ମିଶନେ ବସି। ଆର୍ ବୋଲୁଛେ ବିପିନ ନାଇଁ ପାଲେ ତାକେ। ଆର୍ ବୋଲୁଛେ ବିପିନ ନାଇଁ ପାଲେ ତାକେ। ଆଜି କାନ୍ଦୁଛି ନିରାତି ଦିନ। ଆର୍ ବୋଲୁଛେ ବିପିନ ନାଇଁ ପାଲେ ତାକେ। ଆଜି କାନ୍ଦୁଛି ନିରାତି ଦିନ। କାନ୍ଦୁଛି ନିରାତି ଦିନ। ଆଜି ହଜିଛେ ସପନ। ଆଜି ହଜିଛେ ସପନ। ଆଜି ହଜିଛେ ସପନ। ଦୂତୀ ଗୋ, ସେଇ ମୋର ଚନ୍ଦ୍ରବଦନୀ, ସେଇ ମୋର ଗେହ୍ଲେଇ ମାଇ, ସେ ମୋର ସୁନ୍ଦରୀ ମାଇକେ ଆଜି ସପନେ ଭେଟିଛେଁ ଦୂତୀ। ଓହୋ। ଆର୍ ସେ ସପନ ଭେଟଲା ବେଲେ ମୋର୍ ମନଟା ଠିକ୍ ନାଇଁ ନ। ତୁମେ ଚ, ମୋର୍ ମାଇକେ ଖା ଡାକି ଆନବ, ମୁଇଁ ନେଇକରି ଛାଡ଼ିଦେବ। ଆଗା। ଏଁ? ଯିବାରଟା ଯିମି। ସପନ ଦେଖିଲୁ। ହଁ। ଅଧା ସପନ ସତ୍ ହେସି, ହଁ। ଆର୍ ଅଧା ସପନ ମିଛ୍ ହେସି। ହଁ। କେତେବେଲିଆ ସପନଟା ଦେଖିଛୁ? ଗୁଟା 12 ବଜେ ଦେଖିଛେଁ ସପନ ଗୋ ଦୂତୀ ମୁଇଁ। ଇ ଦିନ ବେଲିଆ? ଦିନ ବେଲିଆ 12 ବଜେ, ଗୁଟା 12 ବାଜିଥା। ହେଟା ସପନ ଲାଗଲା ନ, ହଁ, ଲାଗଲା ନ। ଲାଗଲା କା ଗୋ, ସତେ ଲାଗଲା? ହଁ। କେନ୍ ଆଡ଼େ ଲାଗବା ଗୋ? ନି, ନି, ତୁମର ଆଡ଼େ। ତୁମରଟା ହେବା। ହେବା କା? ସପନ ସତ୍ ହେବା ବଲ। ହଏ, ହଏ। ଯେ ଯସି ତାହେଲେ ଖା, ମୋର୍ ମାକେ କହିଦେବ ଖା, ଆର୍ ଆସବେ ତୁମର ସାଙ୍ଗେ। ଆଗା, ଯିବାରଟା ଯାଏତି। ହଁ। ମୁଇଁ ନାଇଁ ଯାଇପାରେ ପିଲା। ଯିବାରଟା ଯାଏତି, ଫେର୍ ଯାଇ ନି ପାରେ ପିଲା, ଆଉ କେନ୍ତା ବୋଲଛ? ପହେଲା ମୁଇଁ ଏନ୍ତା ଧନ୍ଦା ଛାଡ଼ିଦେନି ନ। କେବନୁ ଛାଡ଼ିଦେଲ? ତଥାପି ହାରାହାରି 1.5 ବରଷ ହେଇଗଲା। ଆରେ, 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 4 ବରଷ ଥିଲେ ବି ଚଲବା, ବାକି ଆମର ଲାଗି ଆଜି ଦିନେ। ଦେଖୁଛୁ, ଦେଖୁଛୁ। ଦିନେ ନଘା କାମଟେ କର ଗୋ ଦୂତୀ। ହଏ ଗୋ, ଯିବାରଟା ବି ଯାଏତି। ହଁ। ତୁମେ ମାଇ ବୋଲୁଛ। ଏନ୍ତା କଥାବାର୍ତ୍ତା କେନ୍ତା କରି କହିପାରୁଛ? ଇ କଥା କହୁଛ? ହଏ, ହଏ। ମୁଇଁ ମାଇ ବୋଲଛେଁ, ଏନ୍ତା କଥା କିଏ ପଚରଉଛେ? କି ମୁଇଁ ମାଇ ବୋଲଛେଁ, ଏନ୍ତା କଥା କାହା ଲାଗି କହୁଛ? ଆରେ ଇ ପିଲା ସେ କେନ୍ତା ତାର ବୁଆ ତାର ନନାକେ ରଖିଛେ? ଛି, ଛି। ମା ପର ଲାଜୁକିଆର କଥା ଦେଖ ମହାସାବ। ହେଁ? ରଖିଛେ ଗୋ, ତାର ବୁଆ ତାର ନନାକେ ରଖିଛେ। ତାର ବୁଆ ତାର ନନାକେ କେନ୍ତା କରି ରଖଲା ଗୋ, ଦେଖ ଗୋ ଗାଁ ଲୁକେ। ହଏ। କେନ୍ତା କରି ରଖିଛେ? ତାର ନନାକେ କେନାଲ ଫାଲ ପଠେଇଥିଲେ ଗୋ। ହଁ। ଯେ ତାର ମାମୁଁ ଟ୍ରାକ୍ଟର ଡ୍ରାଇଭର। ଆଗୋ। କାଦୋ କନାଲକେ ଆକ୍ସିଡେଣ୍ଟ ରେ ପୁଟା ଭୁସୁରି କରି ମରିଗଲା। ବୋଇଲେ ରଖିଛେ। ଛୁଆ ପୁତା ନି ହେଇଥାଇ ତାଲି। ଛୁଆ ପୁତା ହେଇଥିଲେ କେନ ହେ ରେ ମୋର୍ ବଂଶର ଖୁଟିଟେ ଅଛେ ବୋଲିକରି ରଖସନ୍। ମୁଇଁ ଯଦି ରଖଲା କେ ବୋଇଲେ ତାର ବୁଆ ଆନିକରି ତାକର ଘରନେ ହେଦେ ରଖିଛେ। ଛି, ଛି, ହେଟା ଖୁରିଗିନା ମାଜିକରି ଖାଉଛେ। ମୁଇଁ କାଁ ଜାନିଛେ ଖୁରିଗିନା ମାଜିକରି ଖାଉଛେ କି ତାର ବୁଆ ରଖିଛେ ବୋଲିକରି ନା ହୋ। ହେଲା କଥାବାର୍ତ୍ତା। ଆଗୋ ବାବୁ, ଏଁ? ମୁଇଁ ନାଇଁ ଯାଇପାରେ ପିଲା। କେନ୍ତା ଯାଇ ନାଇଁ ପାରେ? ସେ ଅଛେ ବିବାହିତା ନାରୀ। ହଁ। ତାର ସ୍ୱାମୀ ଅଛେ, ତାର ଘରଟା ଅଛେ, ତାର ଘର ସଂସାର ବୋଲି କଥାଟେ ଅଛେ। ମୁଇଁ କାଁ ବୋଲି ଯାଇ କହେମି? କାଁ ବୋଲି କହେବ? ହେ। ତମର ଭଞ୍ଜାକେ ସିରିୟସ୍ ଜର ହଉଛେ, ଆର୍ ଦେଖିକିରି ଆସବ ବଲବ। ଦେଖୁଛୁ, ଦେଖୁଛୁ। ମା ଗୋ, ସୁରେଶ ଜର ଆନୁଛେ ଗୋ ବାବୁ, ସୁରେଶ ଜର ମାନେ କାଁ ସେଟା? ସୁରେଶ ଜର ବଏଲି କି ସିରିୟସ୍ ଜର ବଏଲି? ଓହୋ, ଏମର୍ଜେନ୍ସି ଜର ବଲବୁ। ହଁ। ମାମୁଁ, ଦେଖ ତ, କେନ୍ ଭଲ୍ କଥାଟେ କହେତା, ଭଲ୍ କଥାଟେ କହେତା, ନାଇଁ ରେ, ସେ ଟାର୍ଗେଟ ଛୁଆ କୁଷ୍ଠ ଯାଇଥିଲା, ଅଏନାଲ କଥା, ଡକ୍ଟର କଥା, ସୁନ୍ଦର ସୁନ୍ଦର କଥା କହୁଛେ ବୋଲତା, ଅଧଘାଟେ ଅଧଘାଟେ ଚୁଲମୁଡ଼ା କଥା ପକାତେ, ନାଇଁ ମରବାର ଲାଗି ବିଷ ଖାଇମି, ମରବାର ଲାଗି କାନ୍ଦୁଥିମି, ମରବାର ଲାଗି ମରିଯିମି। ମା ଗୋ। ଦୂତୀ ଗୋ। ବା, ବା। ଆର୍ ବିନ୍ ମେଘ କା ବର୍ଷି ଜାର୍ସି ପାନି ମୋର୍ ଦୂତୀ ନନୀ, ଆର୍ ଗରିଆର ଉପରେ ବାଜି ଗଲା ଗିନି। ଆଗେ, ସେ ଆମର ସୋସିଆଲ ମିଡିଆ ଆଜ୍ଞା ଆସିକି କିଛି ଟଙ୍କା ଦେଇଛନ୍। ହଁ, ହଁ। ତାଙ୍କର ଆଗରୁ ଯେନ୍ଟା କି ଆମର ଜାମସର ରଞ୍ଜିତ ଆଜ୍ଞା ଆସିକି କିଛି ଟଙ୍କା ଦେଇଛନ୍, ତାଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ଛତ୍ର ଘୋଡ଼େଇ ରଖିଦଉଛନ୍ତି। ହରି ବୋଲ। ଆହୁରି ବାରେ। ହରି ବୋଲ। ଆର୍ ବିନ୍ ମେଘ କା ବର୍ଷି ଜାର୍ସି ପାନି ମୋର୍।